Hello friends, good morning friends. ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଆଜିର୍ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଗୋଟେ ନୂଆ ଜାଗା ତ ନାଇଁ କହି ହୁଏ, କିନ୍ତୁ ପପୁଲାର ଜାଗା, ଯେନ୍ମାନେ ଗାଈ ଗୋରୁ ବେପାର କରୁଛନ୍, ଚାଷୀ ଯେନ୍ମାନେ ଗାଈ ଗୋରୁ କିଣବାର୍ ଲାଗି ଚାହୁଁଛନ୍, ଆଉ ଇ ଜାଗାକେ ଆସିକରି କିଣି ପାରବେ। ବଜାର ଯେନ୍ଟା, ତାର୍ ନାଁ ହଉଛେ, ଆପଣମାନେ ଦେଖିନଉନ୍, ବାଲିପଡ଼ା। ତ ଫ୍ରେଣ୍ଡସ୍, ଦେଖୁନ୍, ବାଲିପଡ଼ା, ଇ ଜାଗାରୁ ଆପଣମାନେ ବାଲିପଡ଼ାରୁ ରୁପ୍ରାକେ 9 କିଲୋମିଟର, ଛତିଗୁଡ଼ା 22 କିଲୋମିଟର, କେସିଙ୍ଗା 25 କିଲୋମିଟର, ଭବାନୀପାଟଣା 39 କିଲୋମିଟର, ଭାନପୁର 1.8 କିଲୋମିଟର। ତ ଫ୍ରେଣ୍ଡସ୍, ଇଆଡ଼େ ରାମପୁର ଅଛେ। ତ ବଜାରକେ ଯିବାର ଏଟା ଏଣ୍ଟ୍ରାନ୍ସ। ତ ଯଦି ଆପଣମାନେ ଗାଈ ଗୋରୁ, ଛେଳି, ମେଣ୍ଢା କିଣବାର୍ ଲାଗି ଚାହୁଁଛନ୍, ବିଜନେସ୍ କରବାର୍ ଲାଗି ଚାହୁଁଛନ୍, ତାହେଲେ ନିଶ୍ଚିତ ଭାବରେ ବାଲିପଡ଼ା ବଜାରକେ ପ୍ରାଧାନ୍ୟ ଦେବେ। ଏବେ ଜଷ୍ଟ ଏଟା ଷ୍ଟାର୍ଟ ହେଇଛେ ବଜାର, 12, 1, 2 ବଜେ ତକ୍ ବସ୍ସି। ତ ଯଦି ଆପଣମାନେ ଆସବାର୍ ଲାଗି ଚାହିଁବେ, ତାହେଲେ ନିଶ୍ଚିତ ଭାବରେ ବାଲିପଡ଼ା ବଜାର, କଳାହାଣ୍ଡିର ଗୋଟେ ବଡ଼ ବଜାର, ଗୋରୁ ବଜାର। ଆଉ ଇନେ ବଡ଼ ଗୋରୁ ବଜାର ବସ୍ସି, ଯେନେକି ଆନ୍ଧ୍ରାରୁ ଆରମ୍ଭ କରିକି କେରଳରୁ ଲୋକମାନେ ବି ଆଏସନ୍। ଆଉ ଇନେ ନିଜର ଜୀବିକାର ସାଙ୍ଗେ ସାଙ୍ଗେ ନିଜର ଚାଷବାସ ଲାଗି କି ବିହା ବର୍ତ୍ତନ ଲାଗି ଛେଳି ହେଲା, ମେଣ୍ଢା ହେଲା, ସେମାନେ କିଣିକରି ନିଜର କାର୍ଯ୍ୟକ୍ରମକେ ଠିକ୍ ହିସାବେ ସୁଚାରୁ ରୂପେ ପରିଚାଳନା କରିପାରସନ୍। ତ ଫ୍ରେଣ୍ଡସ୍, ଆସୁନ୍ ଆମେ ବଜାର ଭିତରକେ ଯିମା ଆଉ ଦେଖମା 2025ରେ ଗୋରୁ ବଜାର ବାଲିପଡ଼ା କେନ୍ତା ଷ୍ଟାଟସ୍ ଅଛେ ତାର୍, କେନ୍ତା ହିସାବରେ ଗାଈ ଗୋରୁ ବସୁଛନ୍। ଆପଣମାନେ ଯଦି ବେପାର କରବେ, ବିଜନେସ୍ କରବେ ବୋଇଲେ ଆପଣ ବାଲିପଡ଼ାରେ କେନ୍ତା ଆପଣଙ୍କର ବେପାର ବିଜନେସ୍କେ ଚଲେଇ ପାରବେ, ସେ ବାବଦରେ ମୁଇଁ ଆପଣମାନକେ ପୁରା ଦେଖାବାର୍ ଲାଗି ଚାହିଁମି। ତ ଦେଖୁନ୍, ମେନ୍ ରୋଡ଼ରୁ 400 ମିଟର ଭିତରକେ ଗଲେ ଆପଣମାନେ ବଜାର ଦେଖିପାରବେ। ତ ଦେଖୁନ୍, ଏଟା ଲୋକମାନେ ଏତେ ଭିଡ଼ ଅଛନ୍, ଏବେ ଟିକେ କମ୍ ଭିଡ଼ ଅଛନ୍। 7 ବାଜୁଛେ ବର୍ତ୍ତମାନ, 8, 8:30 ହେଲା ବେଲକେ ବହୁତ ଭିଡ଼ ହେଇଯିବା। ତ ଭିତରକେ ଯାଉନ୍, ବଜାର ଭିତରେ ମୁଇଁ ଆପଣମାନକେ ଦେଖାବି ଯେ ବାଲିପଡ଼ା ବଜାର ଆପଣମାନଙ୍କର ବିଜନେସ୍ ଲାଗି କେତେ ସଫଲ କରବା ଆପଣମାନଙ୍କର ବିଜନେସ୍କେ, ସେଟା ଜାନିପାରବେ। ତ ଚାଲୁନ୍ ଦେଖମା। ଫ୍ରେଣ୍ଡସ୍, ଏ ଗେଟ୍ରେ ଏଣ୍ଟ୍ରି କଲା ପରେ ଆପଣମାନେ ଦେଖିପାରବେ କେତେ ଗାଈ ଗୋରୁ ଅଛନ୍। ଦେଖୁନ୍, 50, 60 ହଜାର, 70 ହଜାର, 80 ହଜାର, ଲକ୍ଷେ ଟଙ୍କା ହଲ୍ ବି ଆପଣ ଏଠାରେ ପାଇପାରବେ। ତ ବାଲିପଡ଼ା ଏଥିର୍ ଲାଗି ନାଁ କରିଛେ ଯେ ଗୋରୁ ବଜାର ଇତାର ବହୁତ ବିଶାଲ। ତ ଦେଖୁନ୍, କେଡ଼େ ଏରିଆରୁ ଗାଈ ଗୋରୁ ବସୁଛନ୍। ଲୋକ କମ୍ ଦେଖା ପାଇବେ ଆଉ ଗାଈ ଗୋରୁ ବହୁତ ଦେଖା ପାଇବେ। ଦେଖୁନ୍, 2025 ମସିହାନେ ଏଇଟା ସବୁ ଗାଈ ଗୋରୁ, କେନ୍ତା ଷଣ୍ଢ ଆପଣ ଦେଖବାକେ ପାଇବେ, ବଳଦ ଦେଖବାକେ ପାଇବେ। ଆଖି ନି ଦିଶେ, ଆପଣମାନେ ଦେଖିପାରୁଥିବେ ସିଆଡ଼େ କେତେ ଦୂର ହଲ୍ ବସିଛନ୍। ପୁରା ମୁଇଁ ଦେଖେଇ ନାଇଁ ପାରେ, ତଥାପି ବାଉଣ୍ଡ୍ରି ଆପଣମାନେ ଦେଖିପାରବେ। ଇଆଡ଼ୁ ସେ ମୁଡ଼ସିଆ ତକ୍, ସେ ମୁଡ଼ସିଆ ନୁ ଇ ମୁଡ଼ସିଆ ତକ୍ ଆପଣମାନେ ଯେତେ ଦୂର ତକ୍ ଦେଖିପାରୁଛନ୍, ସେତେ ଦୂର ତକ୍ ଗାଈ ଗୋରୁ ଅଛନ୍। ଫ୍ରେଣ୍ଡସ୍, ଦେଖି ଦେଖୁନ୍ ଯେ ଆପଣମାନେ ଯେତେ ଦୂର ତକ୍ ଦେଖିପାରୁଛନ୍, ସେତେ ଦୂର ଗୋରୁ ଅଛନ୍। ଯେନ୍ତା ଚାହିଁବେ ହେନ୍ତା ଗୋରୁ ପାଇପାରବେ। ତ ଆଶା କରୁଛେଁ ଭିଡ଼ିଓ ଦେଖିକରି ଆପଣଙ୍କୁ କିଛି ନା କିଛି ଇନଫର୍ମେସନ୍ ମିଲିପାରବା। ଦେଖୁନ୍। ଆଉ ଆପଣ ବି ବାଲିପଡ଼ା ଆସୁନ୍, ଦେଖୁନ୍। ଭିଡ଼ିଓ ଦେଖିଲା ପରେ, କିଛି ଇନଫର୍ମେସନ୍ ପାଇଲା ପରେ, କିଛି ସାରାଂଶ ଦେଖିଲା ପରେ ଆପଣମାନେ ନିଶ୍ଚିତ ଭାବରେ ଆସିଲେ କିଛି ନା କିଛି ଆପଣଙ୍କୁ ହେଲ୍ପ ହେବା। ଦେଖି ଦେଖୁନ୍, ଯେତେ ଦୂର ସେ ଲାଷ୍ଟ ତକ୍ ଅଛେ, ଆପଣମାନେ ଦେଖିପାରୁଥିବେ, ସେତେ ଦୂର ଗୋରୁ ବଜାର ଅଛେ। ଆଉ ଗୋରୁ ବଜାର ପରେ ସିଆଡ଼େ ପନିପରିବା ଆଉ ଗ୍ରୋସରୀ ଦୁକାନ ଯାହା ବି ଅଛେ, ବାକି ସିଆଡ଼େ ଛେଳି ବଜାର ବି ଅଛେ। ସେ ଛେଳି ବଜାର ବି ଏନ୍ତା ବିଶାଳ ବସ୍ସି। ତ ଆଶା କରୁଛେଁ ଇ ଭିଡ଼ିଓ 2025ରେ ବାଲିପଡ଼ାର ଭିଡ଼ିଓଟା ଆପଣମାନକେ ନିଶ୍ଚିତ ଭାବରେ ଭଲ୍ ଲାଗ୍ବା। ସବୁଆଡ଼େ ଦେଖାବାର୍ ଲାଗି ଚାହିଁଲେ ଟିକେ ମୁସ୍କିଲ ହଉଛେ। ଦେଖି ଦେଖୁନ୍ ହଲ୍, ଖାଲି ଷଣ୍ଢ ଦେଖା ପାଇବେ, ଦେଖୁଛନ୍ ତ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଯେନ୍ତା ହେଲେ ବି ଲାଇକ୍ କରୁନ୍, ସେୟାର କରୁନ୍, ଆରୁ ଆପଣମାନଙ୍କର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଫ୍ରେଣ୍ଡସ୍ ମାନକେ ବି ଉତ୍ସାହ ଦଉନ୍, ଯେନ୍ମାନେ ଖାଲି ବୁଲୁଛନ୍, କାମ କରବାର୍ ନାଇଁ କରବାର୍, ଚାକରି ଲାଗି ଚିନ୍ତା କରୁଛନ୍, ସେମାନେ ବି କେତେ କେତେ ଟଙ୍କା ବାହାର କରିକିରି କିମ୍ବା କାର୍ ସାଙ୍ଗରେ ଯାଇକିରି ତାକର୍ ବେପାର ବିଜନେସଟା ଷ୍ଟାର୍ଟ କରିପାରବେ ଆଉ ଗୋରୁ ବେପାର ବି କରିପାରବେ। ମୁଇଁ ତ ଇଟା ଲିଗାଲ ବୋଲି ନାଇଁ କହେ, କିନ୍ତୁ ଯେନ୍ମାନେ ବେକାରୀ ଅଛନ୍, ବୁଲୁଛନ୍, ଯେନ୍ମାନକେ ଇ ଜାଗା, ଇ ଫିଲ୍ଡରେ ଇଣ୍ଟରେଷ୍ଟ ଅଛେ, ସେମାନେ ନିଶ୍ଚିତ ଭାବରେ ଇଟା କରବାର୍ କଥା। ତ ଫ୍ରେଣ୍ଡ, ଆଜି ଲାଗି ଏତେ। ନେକ୍ସଟ ଟାଇମ୍ରେ ନୂଆ ଏକ ଜାଗାର ଭିଡ଼ିଓ ନେଇକିରି ଆପଣମାନଙ୍କର ପାଖକେ ଆସ୍ମି। ତ ସେତେବେଲେ ତକ୍ ବିଦାୟ ଦିଉନ୍। ନମସ୍କାର।